କାଣା ହେଲା, ଏ ରାସ୍ତା ପୁରା ବନ୍ଦ କରିଦେଇଛନ୍। ହ୍ୟାଲୋ ଗାଇଜ୍, ଫେର୍ ଗୁଟେ ନୂଆ ବ୍ଲଗ୍‌ରେ ସ୍ୱାଗତ। ମୁଇଁ ପହଞ୍ଚି ଗଲି ଦେଖ ଆମର ଅଫିସ। ତଲେ ଭାବୁଛ ଅଫିସ ବୋଲି, ଉପରେ ଅଛେ ଆମର ଅଫିସ। ଏବେ ଇଟା ମୁଇଁ ଅଫିସ କାମ ସରେଇ ଦେଇ କରି ଫେର୍ ପଲେଇ ଯିମି ଇଟା ଫିଲ୍ଡରେ ଟିକେ କାମ ଥିଲା ବୋଲି କରି। ବା ବା ରେ ସୂର୍ଯ୍ୟ ଦେବତା, ସମ୍ଭାଲି ନି ହୁଏନ। ଇଟା ମୁଇଁ ପହଞ୍ଚି ଗଲି ଦେଖ ଛିଲପାର ଜେନା ଡଙ୍ଗରକେ। ତ ଦେଖ କେଡ଼େ ସୁନ୍ଦର ଅଛେ। ତ ଏବେ ଦେଖ ଇଟା ବ୍ରିଜ ସେ ପାଖେ ଅଛେ, କେଡ଼େ ସୁନ୍ଦର ବ୍ରିଜଟା, ବହୁତ ବଡ଼ ବ୍ରିଜ। ଆଜିର ସୂର୍ଯ୍ୟର ତାପକେ ଆଉ ସହି ନି ହେବାର ବେଲେ ମୁଇଁ ଇଟା ପେନ୍ ଢୁକେ ପିଇ ଦେସି ବେଲି ଆରୁ ପେନ୍ ପିଇଦେଲି। ବା ବା ରେ ଖରା। ଏତ୍କି ଭିତରେ ଦେଖ ଆମର ଧର୍ମଗଡ଼ ବୋଲି ଲେଖା ହେଇଛେ, ଇଟା କେଡ଼େ ସୁନ୍ଦର ହେଇଛେ। ମୋର୍ ପେଟ୍ ଦେବତାକେ ଟିକେ ଶାନ୍ତି କରବାର୍ ଲାଗି ପଲେଇ ଆଇଲି ମୁଇଁ ଲସି ଟିକେ ପିଇମି ବୋଲି କରି। ଏତ୍କି ଖରା ହଉଥିବାର ତମେ ଯଦି କେନାଲ ପେନ୍‌କେ ଦେଖଲ ବେଲେ ଗାଧ୍ ଗାଧ୍ ହେବାକୁ ଲାଗ୍‌ବା। ତମେମାନେ କେନାଲେ ଗାଧେଇଛ କି ନି, କମେଣ୍ଟ କରି ଜଣାବ। ଇଟା ଦେଖ କେନାଲର ରାସ୍ତା ଦେଖ, କେଡ଼େ ସୁନ୍ଦର ରାସ୍ତା, କେଡ଼େ ସୁନ୍ଦର ମଜା ଲାଗୁଛେ ରାସ୍ତାରେ। ଥଣ୍ଡା ଥଣ୍ଡା କୁଲ କୁଲ, ଯେତେ ଖରା ହଉଥିଲେ ବି ଟେନସନ୍ ନାଇଁ ରାସ୍ତାରେ। ଏତ୍କି ଦୂର ଦେଖଲ ନା ହେଲେ ମୁଲ କରି ହସି ଦିଅ ଆଉ କମେଣ୍ଟଟେ ପକେଇ ଦିଅ। ପହେଲା ଯେନ୍ କହିଥିଲି ରାସ୍ତା ଛେକିଛନ୍ ବୋଲି କରି, ହେନ୍ତା କିଛି ନାଇଁ ସେ। ଦେଖ ଇଟା ବୋଡେନ୍ ଗାଁନେ ଇଟା ଚୈତ୍ରା ଯାତ୍ରା ପାଲନ କରୁଛନ୍। ଦେଖ ଲୋକ୍ କେତେ ଭିଡ଼ ଅଛନ୍, କେତେ ମଜା କରୁଛନ୍ ଲୋକମାନେ। ମୁଇଁ ବି ଇଟା ଅଟକିଲି ଆଉ ଛନେ ଦେଖିଲି ଇଟା ସୁଶାନ୍ତ ଭାଇ ସାଙ୍ଗେ। ଆଜିର୍ ବ୍ଲଗ୍ କେନ୍ତା ଲାଗଲା କହେବ ଆଉ ଢୋ କରି ଲାଇକ୍‌ଟେ ଠୁକି ଦିଅ।